का वीडियो। Hello guys, back to my YouTube channel. ତ କୋରାପୁଟିଆ ଟେକ୍ ଚ୍ୟାନେଲ୍‌ରେ ସବୁ ଲୋକକେ ନମସ୍କାର। ତ ଭାଇମନ, ଆଶା କରବି ସବୁ ଲୋକ ଭଲ୍ ରହେବା। ତ ମୁଇଁ ମିଶା ଭଲ୍ ଅଛେ। ତ ଭାଇମନ, ଆଜି ସକାଲ ସକାଲ ଆସିରଲି ଚା ପିଇକେ। ତ ଟାଇମ୍ ନା 6ଟା ହେଲା ଅଛେ, ତ ସକାଲ ନା ତା ପାଇଁ ତ ବ୍ୟାକଗ୍ରାଉଣ୍ଡ ଦେଖତେ ରହବା। ତ ଏତ୍କି ସକାଲ ହେଲା ଅଛେ, 7:30କେ ଉଜେଲ ଅଛେ। ତ ଶୋଇ ଉଠିକରି ଭାବଲି କି ସକାଲ ସକାଲ ଗୋଟେ ଯିବି, ଭିଡ଼ିଓ ଗୋଟେ କରବି, ବ୍ଲଗ୍। ତ ଉଠିକରି ଆଇଲି ତ ଭାଇମନ, ବହୁତ ଥଣ୍ଡା ଲାଗଲା। ଚା ପିଇଲି ଆରି ରୁମ୍ ପଳେଇଲି। ତ ନେକ୍ସଟ ଭିଡ଼ିଓ ଭାଇମନ ଦେଖା ହବ, ଆଉ ଟିକେ ବେଲ୍ ହଉ। କି ମୋର ଭାଇ, ତମକେ ଏନ୍ତି ଭିଡ଼ିଓ ଗୋଟେ ଦେଖେଇବି। ଲୋକ୍ ଶୋଇକରି ସେନ ଆରାମ କରତର ଭାଇ। ଲୋକ୍ ଶୋଇକରି କାମ କରବା, ଶୋଇକରି ପଇସା କମେଇବା। ଦେଖା ଭିଡ଼ିଓ। ଭିଡ଼ିଓଟା ଭଲ୍ ଲାଗିଥିଲେ ଚ୍ୟାନେଲ୍ ସବସ୍କ୍ରାଇବ୍ କରିବେ, ଭିଡ଼ିଓକୁ ଲାଇକ୍ କରିବେ, ଆର୍ ଭିଡ଼ିଓଟା କେମିତି ଲାଗିଛି କମେଣ୍ଟରେ ଜଣାଇବେ।